ହ୍ୟାଲୋ। କେନ୍ତା ଅଛୁ? ବହୁତ ଭଲ୍, ତୁଇ କେନ୍ତା ଅଛୁ? ତତେ କେବଠାନୁ କହୁଛେଁ ବେଙ୍ଗଲୋର ଆସିଯା। ଇନେ ତତେ ତ ପ୍ୟାକେଜ ବହୁତ ଭଲ୍ ମିଲବା। ହଁ ଯେ, ମୁଇଁ ଭାବୁଛେ କି ମୋର୍ ହୋମ୍ ଟାଉନ୍ ମାନେ ମୋର୍ ଝାରସୁଗୁଡ଼ାରୁ ହିଁ ଷ୍ଟାର୍ଟଅପ୍ କରବି। କିନ୍ତୁ ତୋର୍ ଏଜୁକେସନ୍ ହିସାବରେ ଇନେ ତୋର୍ ଫ୍ୟୁଚର ଅଛେ। ଆଚ୍ଛା, ତୁଇ ଦୀପାଲି ଦାସଙ୍କର ନାଁ ଶୁନିଛୁ? ହଁ, ତମର ଯେନ୍ MLA ତ? ହୁଁ, ଆମର MLA। ସେ କେନୁ MBA କରିଛନ୍ ଜାନିଛୁ? ସ୍ପେନରେ। ଲେକିନ୍ ସେ ଇନେ ଆସିକରି କାମ କରୁଛନ୍, ମାନେ ତାଙ୍କର ହୋମ୍ ଟାଉନରେ ଝାରସୁଗୁଡ଼ାରେ କାମ କରୁଛନ୍। ଆଉ ସେ ଯଦି ଚାହିଥିତେ, ସେ ବି ତ ହାଇକ୍ ଲାଗି, ବହୁତ ପଇସା ଇନକମ୍ କରବାର୍ ଲାଗି ବାହାରେ କାମ କରିପାରିଥିତେ କି ନାଇଁ? ଲେକିନ୍ ସେ ଏନ୍ତା ନାଇଁ କରି। ତାଙ୍କର ବାପା ଯେନ୍ତା କାମ କରୁଥିଲେ, ଲୋକମାନଙ୍କର ସେବା କରୁଥିଲେ, ତାଙ୍କର ସ୍ୱପ୍ନ ପୂରା କରବାର୍ ଲାଗି ସେ ବି ବହୁତ ମେହନତ କରୁଛନ୍। ଆଉ ମୁଇଁ ବି ତାଙ୍କରନୁ ଇନ୍ସପାୟାର ହେଇକରି ମୁଇଁ ବି ଚାହୁଁଛେ କି ମୋର୍ ହୋମ୍ ଟାଉନ୍, ମୋର୍ ଗାଁ, ମୋର୍ ଝାରସୁଗୁଡ଼ା ଆଗକେ ଯାଉ, ଆଉ ମୁଇଁ ଇନୁ ହିଁ ଷ୍ଟାର୍ଟଅପ୍ କରମି। ହଁ, ବହୁତ ଭଲ୍ କଥା। Best of luck. ହୁଁ।